ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ, ଜୟ ମା ଘଣ୍ଟେଶ୍ୱରୀ। ତ ଫାଇନାଲି ଗାଇସ୍, ଇଟା ହଉଛେ 3 ବର୍ଷ ହେଇଗଲାନ, ଏବାକା 3 ବର୍ଷ ହେବା ଆମ ଗାଁରେ ଯେନ୍ଟା କି ନୂଆଖାଇ ଭେଟ୍ଘାଟ ଚାଲିଛେ, 2023, 24 ଆଉ ଇଟା ହଉଛେ 25 ନୂଆଖାଇ ଭେଟ୍ଘାଟ। ଆଉ ଏନ୍ତି କରି ସବୁ ବର୍ଷ ଚାଲୁଥିବ ଭଗବାନ କୃପାରୁ, ମା ସମଲେଇ, ମା ଘଣ୍ଟେଶ୍ୱରୀ ତରଫରୁ। ଆଉ ଇଟା ହଉଛେ ମହାବୀର କଲା ସାଂସ୍କୃତିକ ଅନୁଷ୍ଠାନ ଗନ୍ଧଲା। ତ ଇନେ କିଏ କିଏ ଦେଖି ଆସିଛ ଆର୍ କିଏ କିଏ ନାଇଁ ଦେଖି ଆସିଛ, କମେଣ୍ଟ ଜରୁର ବତାବ, ଲାଇକ୍, ସେୟାର, ଫଲୋ ଟିକେ କରବ ଭୁବନେଶ୍ୱର ଭ୍ଲଗ୍କେ, ଆଉ ସବସ୍କ୍ରାଇବ୍ ଟିକେ କରିଦେବ। ଆଉ ଇନେ ଅଛନ୍ ମାମୁନି ଯାଦବ ଆଉ ଏମଜେ ପପି। ତ ଇନେ ଦେଖବାର୍ ନାଇଁ ଭୁଲବ, ଆର୍ ଭିଡ଼ିଓ କଣ୍ଟିନ୍ୟୁ ଲାଗି ରହିଥ, ସବୁ କିଛି ଦେଖାମି। ଇଟା ଫାର୍ଷ୍ଟ ଗେଟ୍ ଯେନ୍ଟା କି ଏଣ୍ଟ୍ରି କରବାର ଏଟା। ଦେଖ, ଫାଇନାଲି ଗାଇସ୍, ଇଟା ପଙ୍କଜ ନିଜ ନିଜର ଘାସ ଢିଲୁଛନ୍। ଟିମ୍ର ଗୀତର କରୁଛନ୍। ଗାଇସ୍, କେତେ ଭିଡ଼ି ସାରିଲାନ କି। କାର୍ଯ୍ୟକ୍ରମକୁ ଆଗେଇ ନେବା ପାଇଁ ଆମ ଅଞ୍ଚଳର ଏଙ୍କର ଉପସ୍ଥିତ। ତ ଫାଇନାଲି ଗାଇସ୍, ଆମ ଗାଁରେ କିଛି ଏତେ ସାରା ଭିଡ଼ ଦେଖ, ବାକି ନାଇଁ ଚାଲବାର ତାଲେ ତ। ଅନୁରୋଧ କରୁଛେ ଆମର ଯୁବନେତା ଶ୍ରୀଯୁକ୍ତ ଗିରିରାଜ ସିଂ ଭାଇଙ୍କୁ। ଦେଖ। ନେକ୍ସଟ ଟାଇମ୍ ମତେ କଲ୍ କରବ, ମୁଇଁ ସବକର୍ ଲାଗି ମାଂସ ରାନ୍ଧିଥିମି ଆମର୍ ଘରେ। ଚଲବା ତ? ହଁ। ପହଲା ତ ମୁଇଁ କହେମି, thank you so much ମତେ ଇନ ଡାକବାର୍ ଲାଗି। ବହୁତ ଜ୍ୟାଦା ଖୁସ୍ ଅଛେଁ, ଏତ୍କି ସାରା ଅଡିଏନ୍ସକେ। ଶୁନବାର୍ ଲାଗି କଣ ଚାହୁଁଛ କହ? ମୁଇଁ ମୋର୍ ହିସାବେ କଲେ ଭଲ୍ ନି ଲାଗେ। ହେଁ? ଡ୍ୟାନ୍ସ ତ ହେବା। ଯାହା ବି ହଉ, ତ ଭାଇ, ଆମର କେନ୍ତା କରି କହେମି ଲୋ ତତେ ମୁଇଁ ଭଲ୍ ପାଉଛେଁ, ପାଉଛେଁ, ପାଉଛେଁ। ତୋର୍ ଲାଗି ଜିଉଛେଁ ଲୋ, ତୋର୍ ଲାଗି ମୁଇଁ ମରୁଛେଁ, ମରୁଛେଁ, ମରୁଛେଁ। जो भी तुमने वतन पे ମାମୁନି ଦିଦି ଦେଖ କେନ୍ତା ନାଚୁଛେ। ତ ଯାହା ବି ହଉ, ଜୁହାର। ତାଙ୍କର ବହୁତ ପରିଶ୍ରମ ପରେ ଆଜିକାର ଡ୍ୟାନ୍ସ ପ୍ରତିଯୋଗିତା ସାଫଲ୍ୟ ମଣ୍ଡିତ।